ସାବିତ୍ରୀ ବ୍ରତରେ ଅଘଟଣ। ବଲାଙ୍ଗୀର ଜିଲ୍ଲା ଟିଟିଲାଗଡ଼ ବ୍ଲକ ଅନ୍ତର୍ଗତ ଦେଶଘେରା ଗ୍ରାମ ପଞ୍ଚାୟତର ଗୁଣ୍ଡୁଲା ଗାଁରୁ ଆସିଛି ଏକ ଅଭାବନୀୟ ଘଟଣା। ସ୍ତ୍ରୀଙ୍କୁ ସ୍ୱାମୀ ହତ୍ୟା କରିଥିବା ଅଭିଯୋଗ ଆଣିଛନ୍ତି ମୃତ ମହିଳାଙ୍କ ମା ଘର ପରିବାର ଲୋକେ। ମୃତ ମହିଳା ଜଣକ ସସ୍ମିତା ରଣା ବୋଲି ଜଣାପଡ଼ିଛି। ସେ ଟିଟିଲାଗଡ଼ ସବ୍ ଡିଭିଜନ ସିନ୍ଧେକେଲା ଥାନା ଅନ୍ତର୍ଗତ ଗନ୍ଧରଲା ଗାଁର ହୋଇଥିବା ବେଳେ ଏକ ବର୍ଷ ପୂର୍ବେ ଗୁଣ୍ଡୁଳା ଗାଁର ନବୀନ ରଣାଙ୍କୁ ବିବାହ କରିଥିଲେ। ତେବେ ବିବାହ ପରଠାରୁ ପାରିବାରିକ କଳହ ଲାଗି ରହିଥିବା ଏବଂ ଯୌତୁକ ନିର୍ଯାତନା ଭଳି ଅଭିଯୋଗ ହୋଇଛି। ବିଳମ୍ବିତ ରାତିରେ ସନ୍ଦେହଜନକ ପରିସ୍ଥିତିରେ ସସ୍ମିତାଙ୍କ ମୃତ୍ୟୁ ଘଟିଥିଲା। ଝିଅଙ୍କ ପରିବାର ଲୋକେ ସ୍ୱାମୀ ନବୀନ ରଣା ସସ୍ମିତାଙ୍କୁ ହତ୍ୟା କରିଥିବା ସିନ୍ଧେକେଲା ଥାନାରେ ଅଭିଯୋଗ କରିଛନ୍ତି। ହତ୍ୟାର ପ୍ରକୃତ କାରଣ ପାରିବାରିକ କଳହ ନା ଅନ୍ୟ କିଛି, ସେ ନେଇ ସ୍ପଷ୍ଟ ହୋଇନାହିଁ। ଖବର ପାଇ ଟିଟିଲାଗଡ଼ ପୋଲିସ ଓ ସିନ୍ଧେକେଲା ପୋଲିସ ପହଞ୍ଚି ମୃତଦେହକୁ ଜବତ କରିବା ସହ ବଲାଙ୍ଗୀର ସାଇଣ୍ଟିଫିକ ଟିମ୍ ଆସି ତଦନ୍ତ ପ୍ରକ୍ରିୟା ଆରମ୍ଭ କରିଛନ୍ତି। ଦୈମତୀ ରଣା ବୁଆ। ସେ ଯେନ୍ ମୃତକ ମାନେ ତମର କାଣା ଲାଗବେ? ନବୀନ ରଣା, ମୋର୍ ଜେନ୍ ନା। ତମର ଝିଅର ନା? ସସ୍ମିତା ରଣା। ହଁ, ମୋର୍ ଝି କହିଥିଲା, "ମା, ତୁଇ ଏତ୍କି ଟଙ୍କାର ଶାଢ଼ୀ ଦେବୁ ବୋଲା।" ଦେମି ପୁତା, ମୁଇଁ ଯାହା ପାଇମି ତାହା ଦେମି ବୋଲିକରି ମୁଇଁ କହିଲି। ହଁ, ମୋର୍ ପୁଅ ଘିନି ଆନିଦେଲା, ରଖିଦେଲା। ଆରକର୍ ଦିନେ ସେ ଫଲମୂଲ ସବୁ ଘିନି କରି ନି ଦେଇଥିତା ସକାଲେ। ଆରକର୍ ସକାଲେ କରିଥିତା ଶନିବାର ଦିନେ। ସେ ଦିନେ ମୋର୍ ଝିଅକେ ମାରିଦେଲା। ନା କାଏଁ ନା? ମୋର୍ ନାଁ ସିମିଲା ରଣା। କାଣା ହେଇଥିଲା ଏଦିନ ଘଟଣା, ଟିକେ କହେବ ତ? ମତେ ଫୋନ୍ କରିଥିଲା। କିଏ ଫୋନ୍ କରିଥିଲେ? ମୋର୍ ସେ ବାବୁ। କାଏଁ ନା ତାଙ୍କର୍ ନାଁ? ନବୀନ ରଣା। ସେ ଫୋନ୍ କରିଥିଲା, କହିଥିଲା ମକେ, ଦେ, ମକେ ସାମାନ୍ ନେଇ ଆନିଦେବୁ ନେ ବୋଲିକରି କହେଲା। ସାମାନ୍ ନେଇ ଆନିଦେବ ନେ, ବର୍ତ ନେଇ କରେ ନେ ବୋଲିକରି କହେଲାକେ, ଆମେ ବଏଲୁ ନା, ସାମାନ୍ ପାତି ସବୁ ଘିନଲୁ ନା, କାଁ ହେଲା ଯେ ବର୍ତ ନେଇ କରେ ବୋଲିକରି କହେଲୁ ଯେ, ସେ ନେଇ ଆନିଦେବ ନେ ବୋଲିକରି କହେଲା। ସେ ତାପରେ ନାନୀକେ ଦେ ବୋଲିକରି କହେଲାକେ, ନାନୀ ଇଛୁମେ ନାଇଁ ଗେ, କେନେ ଅଛେ, ମୁଇଁ ପଛେ କଥା କରିଦେମି ବୋଲିକରି କହେଲା। ତାପରେ ଆର୍ ନିକେ ପାରେ ଫୋନ୍ କଲାକେ କହେଲା ଯେ, ସେ ଫୋନ୍ କରି କରି କରିଦେଲାକେ କଥା ହେଲି ଯେ, ସେ ବଏଲା କି ନି ଯେ, କାଁ ହେଲା ନାନୀ, ଇନ୍ଦେ ଫୋନ୍ ଦି ତମକେ କଥା ନି କରି ଦଉଛେ ବୋଲିକରି କହେଲାକେ, ନାଇଁ, ନାଇଁ, କିଛି ନାଇଁ ବୋଲିକରି କହେଲା। ଯେ ତାପରେ କାଁ ହେଲା, ବର୍ତ ନି କର ବୋଲିକରି କହେଲାକେ, ବଏଲା କି ନି ଯେ, ମକେ ଘରର୍ ଲୋକ୍ ସବୁ ଲୋକ୍ ବୋଲୁଛତ୍ କି ନାଇଁ, ନାଇଁ କରନେ ବୋଲିକରି, ବର୍ଷେ ନାଇଁ କରନେ, ପରୁକେ କରବୁ ବୋଲିକରି କହେଲା। ଯେ କାଁ ହେଲା, ତାକର୍ଟା ସରୁଛେ କି ଆମର୍ଟା ସରୁଛେ? ଆମେ ତ ନି ଦେମୁ ସବୁ ସାମାନ୍, ତମେ ବର୍ତ କର, ଆମେ ଇଛନ୍ ନି ଦଉଛୁଁ ବୋଲିକରି କହେଲୁ। ସେମାନେ ବଏଲେ କି ନି ଯେ ନାଇଁ, ନାଇଁ କରେନେ ବୋଲିକରି ସେମାନେ କାନ୍ଦି କାନ୍ଦି କହେଲେ। କହେଲାକେ ସେ ଆଡ଼କେ ନେଇକେ ପିଲା ଫୋନ୍କେ ଜୁରି ନେଲା। ତାପରେ ଫୋନ୍କେ ଜୁରି ନେଇ କରି ସେ ଫାଲକେ କଲ୍ କଲ୍ ଖୋବ୍ ହଉଥିଲେ। ଏନ୍ତି ଝଗଡ଼ା ପାତି ସବୁ ଚାର୍ ମେଇ ପିଲା ଖୋବ୍ କରୁଥିଲେ। ତାପରେ ନେଇକେ ସେ ଫୋନ୍କେ କାଟିଦେଲା। କାଟି ଦେଇକରି ତାପରେ ଇନ୍ଦେ ଆମେ ଯେତେବେଲେ ଲାହାଁଚକେ ଗଲୁ, ଲାହାଁଚକେ ଗଲୁ ଯେ ସେମାନେ ଆସିଥିଲେ ବଲାଙ୍ଗୀରରୁ। ବଲାଙ୍ଗୀରନୁ ଆସିଥିଲେ ଯେ ସବୁ ଚେକ୍ କଲେ, କପଡ଼ା ମାନକେ ସବୁ ଚେକ୍ କରି କରି ତାପରେ ନେଇକେ ମାଡ଼ ମାରିଥିଲେ ଇଲକେ। ଇଲକେ ବ୍ଲଡ ବସି ଯାଇକରି ପୁରା ଜରି ଜରି କରି ଟୁଆଲକେ ଏନ୍ତି ଥାପିଥିଲେ। ତାପରେ ନେଇକେ ଇଲକେ ମାଡ଼ ମାରିଥିଲେ। ମାଡ଼ ମାରିଥିଲେ ଯେ ତାପରେ ବି ଇଟା ବ୍ଲଡ ବସି କରି ପୁରା ବ୍ଲଡ ଯାଉଥିଲା। ତାପରେ କାନ୍ ଫାଲକେ ବ୍ଲଡ ବାହାରୁଥିଲା। ତାପରେ ଇଟା ଚାପଡ଼ା ମାନେ ମାରିଥିଲେ ଯେ ଇଟା ମାନେ ପୁରା କଲା କଲା ହେଇଯାଇଥିଲା। ତମେ ଦେଖଲ? ହଁ, ସବ୍ ଦେଖିଛେଁ ଆଜ୍ଞା। ଝଗଡ଼ା ପାତି ଲାଗୁଥିଲେ କି ମାନେ? ଝଗଡ଼ା ପାତି ବୋଲେ ପାରେଖ ହେଇଥିଲା। ମନି ପାରେଖ ହେଇଥିଲା ଯେ କିଛି କଥା ନାଇଁ। ସେଟା ଏକ ବର୍ଷେ। ବର୍ତ୍ତମାନ କାଣା ଚାହୁଁଛନ୍ ଆପଣ? ଆମେ ନ୍ୟାୟ ଚାହୁଁଛୁଁ ଆଜ୍ଞା। ସେମାନକେ ନିକେ ଦଣ୍ଡ ହିଓ, ଫାଁସି ହିଓ, ସଦା ହିଓ। ଆମକେ ଗରିବ ଦୁଖୀ ଲୋକକେ ହେନ୍ତି କରିଛେ ଯେ କାଁ ହେଲା? ଆମକେ ନ୍ୟାୟ ଦରକାର ଆଜ୍ଞା। ଆଜ୍ଞା, ଆପଣଙ୍କର ପରିଚୟ? ମୋର୍ ନାଁ ଅଖିଲ ରଣା। ସେ ଯେନ୍ ମୃତକ ମହିଳା ଜଣକ ଆପଣଙ୍କର କାଣା ଲାଗବେ? ମୋର୍ ଭଉଣୀ ଆଜ୍ଞା। କାଣା ତାଙ୍କର ନାଁ? ସସ୍ମିତା ରଣା। ଘଟଣାଟା କାଣା ହେଇଥିଲା, ଟିକେ ବିସ୍ତାର ରୂପେ କହିବେ ଟିକେ। ଦେଖ ଆଜ୍ଞା, ଇଟା ଗଲା ବର୍ଷ ମୁଇଁ ମୋର୍ ଭଉଣୀକେ ବାହା ଦେଇଥିଲି। 1 ବର୍ଷ 2 ମାସ 3 ମାସ ଖଣ୍ଡେ ହଉଛେ। କେନ୍ ଗାଁରେ? ଇଟା ଗୁଡ଼ତୁଲା ନେ। 1 ବର୍ଷ ରେ ମଝିରେ ଦିନେ କଲ୍ କଲ୍ ହେଇଥିଲେ ହୋ। ସେ କଲ୍ କଲ୍ ହେଇକରି ଫେର୍ ଠିକ୍ ହେଇଗଲା। ସେଦିନୁ କିଛି କଥା ନାଇଁ ହେଇ। ଆର୍ ମଝିରେ ମଝିରେ ହେନ୍ତା ସବୁ ତାକର୍ ପରିବାର ହେଇକରି ବି ଆମର୍ ନନୀକେ ଟର୍ଚର ବି କରୁଥିଲେ। ଆର୍ ଆମର୍ ମଝି ମଝି ଆମର୍ ସେ ଜଏଁ କାଁ ଛୁଟିଆ କଥାକେ ବି ପିଟା ମରା କରୁଥିଲା। ଯେତେବେଲେ ଆମର୍ ନନୀ କହେଲା କି ଠିକ୍ ଅଛେ ନାନୀ, ଘରର୍ କଥାକେ ଇଛନ୍ ପିଟା ମରା ହେଲେ କି ଯାହା ହେଲେ ବି ଯାହା କଥା ତୁଇ ତୁମ୍ କରିଦେ ବୋଲିକରି କହେଲା, ହଁ କଲା, ସେ କିଛି କଥା ନାଇଁ କହି। ଯେତେବେଲେ ଇ ଗୁଟେ ସାବିତ୍ରୀ ବର୍ତ ଆସ୍ଲା, ବର୍ତ ଆସ୍ଲାକେ ଆମର୍ ସେ ନନୀଟା ଫୋନ୍ କଲା ଆମର୍ ମା'କେ ଯେ ମା, ମୁଇଁ ବର୍ତ କର୍ମି ଆର୍ ମକେ 5000 ଶାଢ଼ୀ ଖଣ୍ଡେ ଆଣିଦେବୁ ବଏଲା। ଆର୍ ମା ହଁ କଲା, ମୁଇଁ 5000 ନି ପାଏଲେ ବି 1000 ଟଙ୍କା କି 2000 ଟଙ୍କା ବି ଯେନ୍ଟା ବି ପାଏଲେ ତୋକେ ନି ଦେମି, ତୋର୍ ଦଦା ନି ଦେବା ବଏଲା। ସେଥିର୍ ଆମେ ବୁଧବାର ବଜାରକେ ଯାଇକରି ଶାଢ଼ୀ ଆରୁ ଟୁଆଲ୍ ଖଣ୍ଡେ କିଣିକରି ଆନ୍ଲୁ। ଶୁକ୍ରବାର ଦିନ ଫଲ୍ ମୂଲ୍ ନି ଦେମି ବୋଲି କଥା ହେଇଥିଲି। ସେଦିନ ଶୁକ୍ରବାର କଟିଗଲା। ଗୁରୁବାର ଦିନ ସନ୍ଧ୍ୟାରେ ମୁଇଁ ଆମର୍ ଜଏଁକେ ଫୋନ୍ ଲଗାଲି, ଆସ ଟିକେ, କାଲ୍କେ ସକାଲେ ଟିକେ ଆସ୍ବ ଶୁକ୍ରବାର ଦିନେ, ଆରୁ ସେ ମୁଇଁ ସାମାନ ପତର୍ ଘିନିଦେମି, ସେ ଜିନିଷ୍ ଧରି କରି ଯିବ, ଆମର୍ ନନୀ ତ ବର୍ତ କରବା ପରେ ବୋଲି କହେଲା, ହଁ କଲା। ଯେ ହଁ କଲାକେ ମୁଇଁ ନାଇଁ ଆସିପାରେ ନା ହୋ, ତମେ ଆସ୍ବ ନା ବଏଲା ସେ। ଯେ ଠିକ୍ ଅଛେ, ମୁଇଁ ବି ଯିମି ହୋ ବଏଲି। ସେଦିନ ସକାଲ ପାଏଲା, ସକାଲ ପାଏଲାକେ ସିଆଡ଼ୁ ଫୋନ୍ ଆସ୍ଲା, 7 ବଜେ କି 8 ବଜେ, 7 ବଜେ ଫୋନ୍ କଲା ଯେ ମୋର୍ ମାଇ କିଣା କଥା ହେଲା, ମୋର୍ ମାଇ କିଣା କଥା ହେଲା ଯେ ନାନୀ, ସେ ସାମାନ ଯେନ୍ ବର୍ତ ସାମାନ କିଣିଛ, ସେଟା ନେଇ ଆନିଦେବ ନେ, ବର୍ତ ନେଇ କରେ ନେ ବୋଲି କହେଲା। ସେନୁ ତାର୍ ସାଙ୍ଗେ କାଁ କାଣା କଥା ହେଲା ହୋ, ସେନୁ ମତେ ଫିର୍ ଦେଲେ ଫୋନ୍ ଯେ ମୁଇଁ କଥା ହେଲି, କାଁ ହେଲା ହୋ, ଆମେ ତ ନି ଦେମୁ ବୋଲି କହୁଥିଲୁ, ଆର୍ କାଁ ହେଲା ବୋଲୁଛ ଯେ ନାଇଁ, ବର୍ତ ନେଇ କରେ ନେ। କାଁ କାଜେ ନେଇ କରେ ନେ ବୋଲି କହିଲି ଯେ ନାଇଁ, ଆମର୍ ପରିବାର ଲୋକ୍ ସବୁ ମନା କରୁଛେ, ଧାନ୍ କାଟ୍ମୁ ଆରୁ ଇଟା କର୍ମୁ ସେଟା କର୍ମୁ ବୋଲି କହେଲେ ଯେ ନାଇଁ, ନାଇଁ, ଆମେ ତ ଘିନି ଦେଇଛୁଁ, କେନ୍ତା ନେଇ କରବ ବୋଲି କହେଲୁ ଯେ ହେନ୍ତା ହେଲେ ଆମର୍ ନାନୀକେ ଟିକେ ଦିଅ, ନାନୀକେ ଟିକେ ଦିଅ ବଏଲୁ ଯେ ନାନୀକେ ଦେଲେ ଫୋନ୍। ସେତୁନ୍ ନାନୀ କାନ୍ଦି କାନ୍ଦି କହେଲା, ହଁ ନାନୀ, ପଚରାଲି ମୁଇଁ, କାଁ ହେଲା ନାନୀ? ବଏଲା ନାଇଁ ଗୋ, ବର୍ତ ନାଇଁ କରବ ବୋଲି ସବୁ ଲୋକ୍ କହୁଛେ, ସେଥିର୍ଲାଗି ନାଇଁ କରେ ନେ ବଏଲା। ହଁ, ଠିକ୍ ଅଛେ, ହେନ୍ତା ହେଲେ ନାଇଁ କରୁ ନେ ବଏଲେ ବଲି କଥା ହଉଛୁଁ ଆରୁ ମୋବାଇଲଟା ଜୁରି ନେଇଗଲା ସେ ଲୋକ୍, ସେ ପିଲାଟା। ସେଦିନ ହେବାରେ ମୋବାଇଲ ଜୁରି ନେଲା ବେଲକେ ସେ ବାଟେ କାଣା କଲ୍ ହଉଥିଲେ, ସେ କାଁଟା ହଉଥିଲେ, ତାକର୍ ଚାର୍ ଜଣ ପାଞ୍ଚ ଜଣଙ୍କର ଆବାଜ ହଉଥିଲା ଯେ ସେଟା ପଲେଇଗଲା। ସେତୁନ୍ ସନ୍ଧ୍ୟା 4ଟାରେ ଫୋନ୍ କରିଥିଲା ଘରେ, ତ ମୁଇଁ ନେଇଥି, ମୋର୍ ମାଇକିନା ଉଠାଲା ଯେ ଟିକେ ସେ ଲୋକ୍ ବଏଲେ, ଆମର୍ ଦଦାକେ ଆର୍ ତମେ ଟିକେ ଧରିକରି ଜଲଦି ଆସ, ଜଲଦି ଆସ ବୋଲିକରି କହେଲାକେ, ମୋର୍ ମାଇକିନାଟା ଘରେ ଥିଲା, ମୁଇଁ ତ ନେଇଥି ଘରେ। ସେଥିରେ ମକେ ମୋର୍ ଛୁଆମାନକେ ପଠାଲେ ଯେ ତୋର୍ ବାପାକେ ଧରି ଆନବୁ ବଏଲାକେ, ମୁଇଁ ଆସୁ ଆସୁ 5 ବାଜିଗଲା ମକେ। ସେଦିନ ଆସ୍ଲି ଯେ କଥା ହେଲି, କାଁ ହେଲା ହୋ? ନାଇଁ, ତମେ ଯେନ୍ତା କରି ବି ଆସ, ତମେ ଯେନ୍ତା କରି ବି ଆସ ବଏଲେ ଯେ ନାଇଁ, ତମେ ଯାଏଁ କଥା ବି ନାଇଁ କହେଲେ ନାଇଁ ଯାଇପାରିବ ବଏଲେ। ତ ନାଇଁ, ତମର୍ ଭଉଣୀଟା ରସି ଲଗେଇ କରି ଉଚ୍କି ହେଲା ବୋଲି କହେଲେ। ହଁ, ଠିକ୍ ଅଛେ, ଏନ୍ତା ହେଲେ ଆମେ ବୋଲି ଗଲୁ ଯେ ପ୍ରକୃତରେ ଆଜ୍ଞା ସେ ଜାଗାରେ ଗଲୁ ଯେ ପ୍ରକୃତରେ ଯଦି ରସିରେ ଅଲି ହେଇଥିତା, ସେ ସାଙ୍ଗେ ଥିତା ସେ ଲୋକଟା, ସେ ସାଙ୍ଗେ ନେଇ ଥି ଆଜ୍ଞା। ସେ ଜାଗାରେ ଗୁଟେ ଖାଲି ଜାଗାରେ, ଖାଲି କ୍ୱାର୍ଟର ନେ ତାକେ ପକେଇ ଦିଆ ହେଇଛେ। ତାର୍ ଆଗ ଆଡ଼କେ କପଡ଼ା ଖଣ୍ଡ ଅଛେ। ଆରୁ ସେ ସାଙ୍ଗେ ତାକେ ପକେଇ ଦିଆ ହେଇଛେ। ଦେଖଲା ବେଲକେ ଚାଟି ମକରା ତାକେ ବୁରୁଛେ। ହେଲେ ସେଟା ଆଜ୍ଞା, ସେଟା ସୁସାଇଡ୍ ନାଇଁ ସେ, ସେଟା ପ୍ରକୃତରେ ହତ୍ୟା କରାହେଇଛେ ଆଜ୍ଞା। ପ୍ରକୃତରେ ତାକେ ମାରିଛେ। ସେ ତାର୍ ପଛଆଡ଼େ ବି ରକ୍ତ ବାହାରୁଥିଲା। ଯେତେବେଲେ ଆମେ ସେ ଆର୍ ଯେନ୍ ଯେନ୍ ଜାଗାରେ ଦେଖିଛୁଁ, ସେ ଜାଗା ବି ରକ୍ତ ମାନେ ବି ଅଛେ ଆଜ୍ଞା। ଇଛେ ତ ଫେର୍ ଗୁଟେ କଥା ହେଲା, ଦେଖ, ସନ୍ଧ୍ୟାରେ ଆମେ ଯେନ୍ ଜାଗାରେ ଦେଖିଥିନୁ ସେ ଲାଶଟା, ସକାଲେ ଯାଇକରି ସେ ଜାଗାରେ ପହଞ୍ଚଲା ବେଲକେ ସେ ଜାଗାରେ ନେନେ ଆଜ୍ଞା ସେ ଲାଶ। ଆର୍ ଯେନ୍ଟା ସେ ଆଜି କାଲି ଯେନ୍ ସକାଲେ ସେ ରସିଟା ଦେଖାଲା, ଇ ରସିରେ ବଏଲା ଯେ ସେ ରସି ବି ସେ ଜାଗାରେ ନେଇଥି ଆଜ୍ଞା। ସବୁ ଯେତେବେଲେ ଚେକ୍ କଲୁ, ଆରୁ ସେ ଯେନ୍ ଜାଗାରେ ହେଇ କହୁଛେ ଯେ ସେ ଜାଗାରେ ବି ହେନ୍ତା ଜାଗା ନେଇ, ସିଆ ନେଇ ହେଇପାରେ। ଆରୁ ସେ ଆମର୍ ଲୋକ୍ ଜଣକେ ପଚରାଲା ବେଲକେ କବାଟ ଖୁଲା ଥିଲା କି ମେଲା ଥିଲା ବଏଲାକେ ପୁରା ଖୁଲା ଥିଲା, ବନ୍ଦ ନାଇଁ ଥି ବଏଲା। ଆରୁ କେତେବେଲର କଥା ବଏଲେ କହେଲାକେ 3:30 ବଜେର କଥା ସେ ବୋଲି କହେଲା। 3:30 ବଜେ ଝାଡ଼ା ଯାଇକରି ଆସିକରି ଇଟା କରିଛେ ବୋଲି କହିଛେ। ତମେ କେନେ ଥିଲ ବଏଲୁ ତ ଆଗେ ଯେ ସେ ନାଇଁ, ମୁଇଁ ଇଲା ଭଣା କୁଣା ବନୁଥିଲି। ଆରୁ ତୋର୍ ମା କାହିଁ ଯାଇଥିଲା ବଏଲେ ମୋର୍ ମା ଯାଇଥିଲା ଖେତ୍କେ ବଏଲେ 5 ମିନିଟ୍ରେ କାଣା ହେବା ଆଜ୍ଞା? ଯଦି ହେଇଥିତା ତ ବଏଲେ ସେ ରସିକେ କାଁଜ୍ କାଟଲା? ତ ଘଟଣାକେ ନେଇକରି ପୁଲିସକେ ଜଣେଇଛ? ହଁ, ଜଣେଇଛୁ ଆଜ୍ଞା। କେନ ପୁଲିସକେ ଜଣେଇଛ? ସିନ୍ଧିକେଲା। ତ ପୁଲିସ କାଣା କହୁଛନ୍ ବର୍ତ୍ତମାନ? ପୁଲିସ ବୋଲୁଛେ, ଠିକ୍ ଅଛେ, ଆମେ ତ ଯେନ୍ଟା ପୋଷ୍ଟମର୍ଟମ କରାହେଇଛେ, ଆରୁ ଗୁଟେ କାଏଁଟା ଗୁଟେ କରାହେଇଛେ, ହେଁ? କାଣା ଗୁଟେ? ହଁ, ଫରେନ୍ସିକ୍ ରିପୋର୍ଟ କରାହେଇଛେ, ସେଟା ଆସ୍ଲେ ଜାଣା ବି ବତାମୁ ବୋଲିକରି କହୁଛେ। ତ ଆମେ ଯେନ୍ ତିନ୍ ଜଣର ନାଁ ଦିଆହେଇଛେ ଆଜ୍ଞା, ତିନ୍ ଜଣକେ ନେଇ କରି ଜଣେକେ ଖାଲି ରଖିଛେ ସେଟା। କାର୍ କାର୍ ନାଁ ଦେଇଛ? ଏଟା ନବୀନ ରଣାକେ ଦିଆହେଇଛେ, ଆର୍ ବଗରୁ ରଣାକେ, ଆରୁ ଅଗ ରଣାକେ ଦିଆ ହେଇଛେ ଆଜ୍ଞା। ନବୀନ ରଣା କାଣା ତାଙ୍କର ସ୍ୱାମୀ? ହଁ, ତାଙ୍କର ସ୍ୱାମୀ। ଆରୁ ବଗରୁ ରଣା ହଉଛି ତାର ଭାଇ, ଆରୁ ଅଗ ରଣା ହଉଛି ତାର ବାପା। ହେଲେ ଏଇଟା ପ୍ରକୃତରେ ଚାର୍ ଜଣ ମିଶିକରି ଏଇଟା କରିଛେ, ଆରୁ ଆଗରୁ ବି ଟର୍ଚର କରିଛେ ଆଜ୍ଞା। ତ ବର୍ତ୍ତମାନ ଆପଣ କାଣା ଚାହୁଁଛନ୍? ଆର୍ କାଣା ଆଜ୍ଞା, ମକେ ନ୍ୟାୟ ମିଲୁ, ଆର୍ ତାକେ ସଜା ମିଲୁ, ଆର୍ ଫାଁସି ହଉ, ଜେଲ ଦଣ୍ଡ ହଉ ଆଜ୍ଞା, ତାର୍ ପରିବାରକେ ମୋର୍। ଆରୁ ମୋର୍ ଆମକେ ଗରିବ ଦୁଖିଆର୍ କାଣା କର୍ମୁ ଆଜ୍ଞା, ଆର୍ ଜୀବନ ତ ଗଲା, ଆରୁ ଆମକେ ନ୍ୟାୟ ମିଲୁ। ଆମର୍ ଯେନ୍ଟା ଧନ ସମ୍ପତ୍ତି ଯେନ୍ଟା ଦେଇଛୁଁ, ସେଟା ଆମକେ ଫିରା ହଉ ଆଜ୍ଞା। ଆଜ୍ଞା, ଆପଣଙ୍କର ପରିଚୟ? ମୋର୍ ପରିଚୟ, ମୋର୍ ନାଁ ବିଭୀଷଣ ରଣା, ଏକ୍ସ ସରପଞ୍ଚ ତଥା ଗାଁର କୁମ୍ଭାର ସମାଜର ସଭାପତି। ହଁ, ସେଟା ପ୍ରକୃତ ସତ୍ ଜଣା ପଡୁଛେ। କାଏଁ ଯେ ବୋଇଲେ ସକାଲେ ଯେହେତୁ ସେ ଝିଅଟା ତାର୍ ଦାଦା ସହିତ କଥା ହେଇଥିଲା, ଆଉ ଘଣ୍ଟେ ପରେ ତାର୍ ଯଦି ମରିଗଲାନ ବୋଲି କହୁଛନ୍ ବୋଇଲେ ନିଶ୍ଚିତ ଭାବେ ଏଟା ଜଣା ପଡୁଛେ ହତ୍ୟା ମାମଲା। ଆଉ ସେ ଯଦି ସୁଇସାଇଡ୍ କରିଥିତା ବୋଇଲେ ତାର୍ ଦାଦା ସାଙ୍ଗେ ହେ ପ୍ରକାର କଥାବାର୍ତ୍ତା ନାଇଁ କରିପାରିଥିତା ସିଏ। ଆଉ ନିଶ୍ଚିତ ଭାବେ ସେଟା ତାକେ ହତ୍ୟା ହିଁ କରାଯାଇଛି। ଆଜ୍ଞା, ଆପଣଙ୍କ ପରିଚୟ? ମୋର୍ ନାଁ ହେଲା ପ୍ରଦୀପ ଜାଲ ଆଜ୍ଞା, ଗ୍ରାମ ପଞ୍ଚାୟତ ଗନ୍ଧରଲା, ଗାଁ ବି ଗନ୍ଧରଲା, ଆଉ ମୁଁ ସରପଞ୍ଚଙ୍କ ପ୍ରତିନିଧି କହୁଛି। ଆରୁ କାଣା ଘଟଣାଟା କାଣା ହେଇଛି? ଆଜ୍ଞା, ଘଟଣାଟା ଯେତେବେଲେ ଆମେ ତ ଗାଁର ଲୋକ ଆଜ୍ଞା, ଆମକେ ପହଲା ଜଣାଲେ ଓକିଲ, ଯେତେବେଲେ ତାକର ଭଉଣୀଟା ଫାଁସି ଲଗେଇ ହେଇକରି ମରି ଯାଇଛନ୍ ହୋ, ଏନ୍ତା ଏନ୍ତା କଥା ବୋଲିକରି ସେମାନେ ଦେଖିଗଲେ। ଦେଖିଗଲା ପରେ ଆକ୍ଚୁଆଲି ପ୍ରକୃତରେ ଦେଖିକରି ଆଇଲେ, ତାପରେ ଆର୍ ଆମକେ କହେଲେ, "ଚାଲ ଯିମା ଟିକେ" ବୋଲିକରି। ଯେତେବେଲେ ଆମେ ଗଲୁ ଆଜ୍ଞା ସ୍ପଟ୍‌କେ, ପ୍ରକୃତରେ ଦେଖଲୁ ଯେ ଆକ୍ଚୁଆଲି ସେଟା ମର୍ଡର ଏ, ଆର୍ ସୁସାଇଡ୍ ନି କରବା। ଗୁଟେ ଛଜାରେ, 6 ଫୁଟର ଛଜାରେ, 5 ଫୁଟର ମାନେ ଆର୍ 1 ଫୁଟର ରସି, ତାପରେ ଚୌକି ତାର ସାଙ୍ଗେ ହେଲେ ସେଟା ଆକ୍ଚୁଆଲି ସୁସାଇଡ୍ ନାଇଁ ସେ, ମର୍ଡର ଧରାଯିବା। ଆର୍ ଏମାନେ ସାଜିଶ କରି କରି ମାରିଛନ୍। ଆର୍ ଯେତେବେଲେ ଓକିଲ କହେଲେ ଆଜ୍ଞା ଯେ ଏନ୍ତା ଏନ୍ତା କଥା ଆରୁ ଯୌତୁକର ବି ଡିମାଣ୍ଡ ଚାଲିଛେ, ଆରୁ ମୋର୍ ବହେନକେ ବହୁତ ଦିନ କହିଥିଲେ, ମୋର୍ ବହେନକେ ଏନ୍ତା ଏନ୍ତା କରି ଟର୍ଚର କରୁଛନ୍, କେନ୍ତା କର୍ମା, କାଣା କର୍ମା ବୋଲିକରି କହେଲାକେ ଆମେ କହେଲୁ ପରିବାର ମ୍ୟାଟର ଏ, ଆଜି ନି ତ କାଲି ସମାଧାନ ହେବା, ଦେଖ ଦିନେ ଦୁଇ ଦିନ ଦେଖ, ତାପରେ ଯାଣା ବି ବ୍ୟବସ୍ଥା କରବ ବୋଲିକରି କହେଲା ପରେ ଆଜ୍ଞା, ଇ କେତେ ଦିନ ଗଲା ପରେ ଇ ଘଟଣା ଘଟି ଯାଇଛେ। ଆର୍ ଇଟା ବହୁତ ଗରିବ ଲୋକ ଆଜ୍ଞା ଇମାନେ, ଇମାନକେ ନ୍ୟାୟ ମିଲୁ। ସରକାରକେ ବି ଅନୁରୋଧ କି ପ୍ରଶାସନକେ ବି ଅନୁରୋଧ କରାଯାଉଛେ। ଆର୍ ଇମାନେ ନ୍ୟାୟ ନି ହେଲେ ଆରୁ ସମାଜର କିଛି ଇଟା ନାଇଁ ନା ଆଜ୍ଞା, ମହତ୍ୱ ନାଇଁ ନା। ଗରିବ ଲୋକର କିଛି ଜାଗା ନାଇଁ, ଗରିବ ଲୋକର କିଛି ମହତ୍ୱ ନାଇଁ ନା। ଯେନ୍ ବି ଯେନ୍ତା ମାରି ଦେଇକରି ଯେନ୍ତା ବି କରିପାରେ। ମୋର୍ ନାଁ ଟଙ୍କଧର ଜାଲ, ଗମ୍ଭରଲାଲ ଗ୍ରାମ ପଞ୍ଚାୟତର। ଏ ଘଟଣା ବିଷୟରେ ଯେନ୍ତା ଆପଣ ଜାଣିଛନ୍, କାଣା ଏଟା? ଆଜ୍ଞା, ଏଇ ଘଟଣା ବିଷୟରେ ଆମେ ଇଛନ୍ ଯାଇଥିଲୁ ଥାନାକେ, ଥାନା ବାବୁକେ ପଚରାଲୁ। ପଚରାଲା ପରେ ସେ ବୋଲଛେ କି ନି, ଆପ୍ଲିକେସନ ରିପୋର୍ଟ ଆସଲେ ଯାଇକରି ମୁଇଁ ସେମାନକେ ଆରେଷ୍ଟ କରମି, ଆର୍ ସେ ପିଲାକେ ଆନିଛ ବୋଲାକେ ନାଇଁ, ସେ ପିଲା କଥା କହେଲାକେ ଟିକେ ଦବି ଗଲେ, ନାଇଁ କହି। ତାପରେ ଇଛନ୍ ଆମେ ପଚରାଲୁ ତାକେ ଯେ ନାଇଁ, ତିନି ଲୋକ୍ ଘର୍ ବି ସିଜ୍ କରବାର କଥା, ଆର୍ ସେ ତିନି ଲୋକ୍ ଚାରି ଲୋକ୍ ଯେନ୍ଟା ଆମେ ଲିଖି ଦିଆ ହେଇଛେ, ସେମାନକେ ଆନିକରି ଫଡୁଆର କରବାର କଥା, ସଜା ଦେବାର କଥା କି ଫାଁସି ଦେବାର କଥା ବୋଲିକରି କହିଲୁ ଯେ ଆଜ୍ଞା ହଠାତ୍ ଆମେ ନାଇଁ କନୁ ବୋଲିକରି ପୁଲିସ କହେଲେ। ପୁଲିସ ପ୍ରଶାସନକେ ଆମେ ଅନୁରୋଧ କରୁଛୁଁ, ସେମାନକେ ଫାଁସି ସଜା ସବୁ ହେବା କଥା। ଆର୍ ତେଣେ ଯାଇକରି ଆମେ ଗରିବ ଲୋକର ନ୍ୟାୟ ମିଲବା, ଝିଅର ନ୍ୟାୟ ମିଲବା। ଆର୍ ଇଟା ନାଇଁ କରବେ ବୋଲେ ପୁଲିସକେ ଆମେ ଦିନରେ ଆମେ ଧାରଣା ଥାନାରେ ବସିମୁ ଆର୍ ଆନ୍ଦୋଳନ କରି କରି ଆମେ ଦେଖାମୁ। ଗନ୍ଧରଲା ଗ୍ରାମ ପଞ୍ଚାୟତର ପରିବାରର ଆନ୍ଦୋଳନ କରି କରି ଆମେ ତାକେ ଫାଁସି ତକ୍ ଦିଲାବାକେ ଚାହୁଁଛୁଁ। ପୁଲିସର କାର୍ଯ୍ୟକଳାପ ନାଇଁ ଦେଖାବା ତକ୍ ଆମେ ନିଜେ ଦେଖାମୁ, ପୁଲିସକେ ସୂଚନା ଦିମୁ। ତ ବର୍ତ୍ତମାନ ଖାଲି ତାର ସ୍ୱାମୀ ଜଣେକେ ଅଟକ ରଖିଛନ୍? ତାର ସ୍ୱାମୀକେ ଅଟକାବା ଲାଗି କହିଲୁ ବି, ସେମାନେ ଗଡ଼ବଡ଼ି ଗଲେ। ଆମେ ଏଇଛନ୍ ହଠାତ୍ ଆରେଷ୍ଟ ନାଇଁ କରିପାରୁ ବୋଲିକରି କହେଲେ। କେତେ ଜଣ ଦୋଷୀ ଅଛନ୍ ଏଟା? ତିନ୍ ଜଣ ଦୋଷୀ ଅଛେ, ତିନ୍ ଜଣ, ଚାର୍ ଜଣକେ ଦେବାର କଥା, ମାକେ ନାଇଁ ଦି, ଦୁଇ ଭାଇକେ ଦିଆହେଇଛେ, ତାର ବାପାକେ ଦିଆହେଇଛେ। ଇଟା ଆମେ ପୁଲିସ ପ୍ରଶାସନକେ କହୁଛୁ, ତୁରନ୍ତ ସେମାନକେ ଗିରଫ କରି କରି ଆନିକରି ରଖନ୍, ଆରୁ ସବୁ ସୂଚନା।